Hello friend, welcome to my channel Couple HK Vlogରେ। ଆପଣମାନଙ୍କର ପାଖେ ଏନ୍ତା ପୁରନା ଶାଢ଼ୀ ଥିଲେ ଆପଣମାନେ ଏନ୍ତା ରାଉଣ୍ଡ ସେପ୍‌ରେ କଟ୍ କରିଦେବେ। ସୁଜି ସୂତା ନେଇଯିମା, ଆଉ ଦେଖୁନ୍, ଯେନ୍ଟା ରାଉଣ୍ଡ ସେପ୍‌ରେ କଟା ହେଇଛେ ସେଟାକେ ଦେଖୁନ୍, ଏନ୍ତା ଧରବେ ଆଉ ମୁଡ଼ି ଦେବେ। ଆଉ ମୁଡ଼ି ଦେଲା ପରେ ଦେଖୁନ୍, ସୁଜି ସୂତାରେ ଆମେ ଏନ୍ତା ହିସାବେ ସିଲେଇ କର୍ମା। ତ ଫ୍ରେଣ୍ଡମାନେ, ଆପଣଙ୍କର ପାଖେ ଗ୍ରୀନ୍ କଲର୍, ୟେଲୋ କଲର୍ କି ରେଡ୍ କଲର୍ ଯେନ୍ ଶାଢ଼ୀ ଥିବା ସେଟା ନେବେ। ତ ମୁଇଁ ହ୍ୱାଇଟ୍ କଲର୍‌ର ବନାବାର୍ ଲାଗି ଥିଲା, ତ ମୁଇଁ ହ୍ୱାଇଟ୍ କଲର୍‌ର ଶାଢ଼ୀ ନେଇଯାଇଛେଁ ଆଉ ସେଥିକା ଏନ୍ତା ହିସାବେ ସିଲେଇ କରିଦେବେ। ଆମେ ପାଞ୍ଚଟା ସର୍କଲ୍ କାଟିଛୁଁ, ତ ସେହି ପାଞ୍ଚଟା ସର୍କଲ୍‌କେ ଆମେ ଏନ୍ତା ହିସାବେ ସିଲାତେଲ୍ ଯିମା। ତ ଦେଖୁନ୍, ପାଞ୍ଚ ଛି ସର୍କଲ୍‌କେ ଏନ୍ତା ହିସାବେ ସିଲାତେଲ୍ ଗଲି। ଆଉ ତାର୍ ପରେ ଆମେ ସୂତାକେ ଘିଚି ଦେମା ଆଉ ଲାଷ୍ଟ ତକ୍ ନେମା। ଆଉ ଦେଖୁନ୍, ଇଟା ଏନ୍ତା ସିଧା ଧରବେ ଆଉ ତାର୍ ପରେ ଇଟା ଏନ୍ତା ଘିଚି ଦେବେ ଆଉ ଜଏଣ୍ଟ କରିଦେବେ, ଇଟା ସୂତାକେ ଗଣ୍ଠି କରିଦେବେ। ଦେଖୁନ୍, ଏନ୍ତା କରି ଦୁଇଟା ଗଣ୍ଠି ପକେଇଦେବେ ଆଉ ତାର୍ ପରେ ସୂତାକେ କାଟି ନେବେ। ତ ଦେଖୁନ୍, କେତେ ସୁନ୍ଦର ଫ୍ଲାୱାରଟେ, ପାଞ୍ଚ ପାଖୁଡ଼ା ବାଲା ଫ୍ଲାୱାରଟେ ବନଲା। ତ ଏନ୍ତା କରି ଆମେ ବନାମା। ତାର୍ ପରେ ଆମେ ବାଇଣ୍ଡିଂ ତାର୍ ନେଇଯିମା। ତ ଆପଣମାନକୁ ଦେଖେଇ ଦଉଛେଁ ବାଇଣ୍ଡିଂ ତାରଟା କେନ୍ତା ଦିଶସିଟା। ତ ଏନ୍ତା ବାଇଣ୍ଡିଂ ତାରକେ ଆମେ ପ୍ଲାସ୍‌ରେ କାଟି ନେମା ଆଉ ଖଣ୍ଡେ ବାହାର କରିନେମା। ତ ଦେଖୁନ୍, ଇଟାକେ ଆମେ କଭର୍ କର୍ମା। ତ ଏତ୍କି ଛାଡ଼ିଦେମା ଆଉ ତାର୍ ପରେ ଉପର୍ ସେଟା ଆଡ଼େ ଆମେ କଭର୍ କରବାର୍ ଲାଗି ଏନ୍ତା ଗ୍ରୀନ୍ ଟେପ୍ ନେଇଯିମା। ତ ଇଟା ଦେଖୁନ୍, ତଲ୍ ସେଟା ଆଡ଼େ ଟିକେ ଛାଡ଼ିଦେମା ଆଉ ଉପର୍ ସେଟା ଆଡ଼େ ଆମେ ଇଟା ଏନ୍ତା କରି ଗ୍ରୀନ୍ ଟେପ୍‌କେ ଏନ୍ତା ଲଗାତେଲ୍ ଯିମା, ତ ଇଟା ଆମର୍ ବାଇଣ୍ଡିଂ ତାରଟା ଟେପ୍‌ରେ କଭର୍ ହେଇଯିବା। ତ ଏନ୍ତା କରି ଆମେ କଭର୍ କରିଦେମା। ଆଉ ଦେଖୁନ୍, ତଲ୍‌ଟାକେ ଆମେ ଛାଡ଼ିଦେମା ଆଉ ଉପରଟା କଭର୍ କର୍ମା। ଆଉ ତାର୍ ପରେ ଦେଖୁନ୍, ଆମେ ଯେନ୍ ଫ୍ଲାୱାର ବନେଇଥିଲା ସେଟା ଦେଖୁନ୍, ଏନ୍ତା ଲଗେଇଦେମା ଆଉ ଇଥିକା ଆମେ ଅଠା ଦେଇଦେମା। ତ ଇଟା ଦେଖୁନ୍, ଗ୍ଲୁ ଗନ୍‌ର ଅଠା ଇଟା ଲଗେଇ ଦଉଛେଁ, ତ ଇଆଡ଼େ ସିଆଡ଼େ ଫ୍ଲାୱାରଟା ନି ହୁଏ। ତାର୍ ପରେ ଆଉ ଗୁଟେ ଫ୍ଲାୱାର ନେଇଯିମା ଆଉ ଟିକେ ଛାଡ଼ି କରି ଲଗେଇଦେମା, ଆଉ ଇଟାକେ ଭି ଆମେ ଏନ୍ତା ଅଠା ଲଗେଇଦେମା। ତାର୍ ପରେ ଆଉ ଗୁଟେ ଫ୍ଲାୱାର ନେଇଯିମା ଆଉ ଉପରେ ଏକା ଦେଖୁନ୍, ଏନ୍ତା ଲଗେଇଦେମା ଆଉ ଇଥିକା ଭି ଅଠା ଦୁହି ସେଟା ଆଡ଼େ ଲଗେଇଦେମା। ଫ୍ଲାୱାରଟା ଏନ୍ତା ଲଗେଇ ସାରଲା ପରେ ଆମେ କାଣା କର୍ମା, ଇଟା ଫ୍ଲାୱାରଟା ତ ବନଲା, ତାର୍ ପରେ ଆମେ ଇଥିର୍ ପତର୍ ବନାମା। ତ ପତର୍ ବନାବାର୍ ଲାଗି ଆମକୁ ଶାଗୁଆ କପଡ଼ା ଦରକାର। ତ ଦେଖୁନ୍, ଏନ୍ତା ଶାଗୁଆ କପଡ଼ାକେ ଏନ୍ତା ଚାର୍ କୁଣିଆ ଟାଇପ୍‌ରେ କାଟିଦେବେ ଆଉ ଦେଖୁନ୍, ଏନ୍ତା ମୁଡ଼ି ନେବେ। ଏଇଟା ଏନ୍ତା ଧୀରେ ଧୀରେ କରି ଏନ୍ତା ଧରିଦେମା, ତାର୍ ପରେ ସୂତାରେ ବାନ୍ଧିଦେବେ। ତ ଦେଖୁନ୍, ଏନ୍ତା ସୂତାରେ ବାନ୍ଧିଦେମା, ଆଉ ଏଇଟାକେ ଭଲ୍ କରି ଟାଇଟ୍ କରି ବାନ୍ଧମା। ତ ଏଇଟା ଗୁଟେ ପତର୍ ସେପ୍‌ରେ ଏଇଟା ବନଲା। ତ ଏନ୍ତା କରି ଆମେ ଏଇଟା ପତର୍ ସେପ୍ ବନାମା। ତ ଦେଖୁନ୍, ଏଇଟା ଆମେ ପତର୍ ବନାଲା, ତ ଆମେ କାଣା କର୍ମା, ଏନ୍ତା ଟେପ୍ ନେଇଯିମା ଆଉ ଦେଖୁନ୍, ଫ୍ଲାୱାରର ମଝିରେ ଏନ୍ତା ରଖିଦେମା, ତାର୍ ପରେ ଟେପ୍‌ରେ ଏଟାକେ ଲଗେଇଦେମା। ତ ଆଉ ଗୁଟେ ଭି ଆମେ ଏନ୍ତା ଲଗେଇଦେମା। ଏନ୍ତା କରି ଆମେ ବହୁତ ସାରା ଫ୍ଲାୱାର ଏନ୍ତା ହିସାବେ ବନାମା। ତ ଦେଖୁନ୍, ଏଟା ତିନଟା ଫ୍ଲାୱାର, ତାପରେ ଦୁଇଟା ଫ୍ଲାୱାର ଆଉ ଗୁଟେ ଫ୍ଲାୱାର। ଏନ୍ତା କରି ମୁଇଁ ବହୁତ ସାରା ଏଟା ବନେଇ କରି ରଖିଛେଁ। ତ ଏନ୍ତା କରି ଆପଣମାନେ ବନାବେ। ତ ଦେଖେଇ ଦଉଛେଁ, ଦେଖୁନ୍ ଫ୍ରେଣ୍ଡମାନେ, ଏତେ ସାରା ବନେଇ କରି ରଖିଛେଁ। ତ ତାର୍ ପରେ ଆମେ କାଣା କର୍ମା, ଯେତ୍କି ବି ଫ୍ଲାୱାର ବନେଇଛୁଁ, ସବୁକେ ଆମେ ଏକଠା ଏନ୍ତା ହାଥେକା ଧରି ନେମା। ତ ଫାର୍ଷ୍ଟ ଆମେ ତିନଟା ଫ୍ଲାୱାର ନେମା, ତାର୍ ପରେ ଦୁଇଟା ଫ୍ଲାୱାରର ନେମା। ଆଉ ସେନୁ ଗୁଟେ ଫ୍ଲାୱାର୍ ବାଲା ବି ଆମେ ନେମା। ଆଉ ଦେଖୁନ୍, ଏନ୍ତା କରି ସାଇଜ୍ କରି ରଖିଦେବେ। ଯେନ୍ତା କି ଗୁଟେ ଫ୍ଲାୱାର୍, ତାର୍ ପରେ ଦୁଇଟା ଫ୍ଲାୱାର୍, ତାର୍ ପରେ ତିନିଟା ଫ୍ଲାୱାର୍, ହେନ୍ତା ହିସାବେ ରଖମା। ଆଉ ଇଟା ଦେଖୁନ୍, ତଲ୍ ସାଇଡ୍ ଆଡ଼େ ଆମେ ଟେପ୍‌କେ ଏନ୍ତା ଲଗେଇଦେମା। ତ ଇଟା ଦେଖୁନ୍, ଆମର୍ ଫୁଲଦାନୀଟେ ବନଲା। ଫୁଲଦାନୀ ତ ବନାଲା, ତ ଫୁଲଦାନୀ ରଖବାର୍ ଲାଗିର୍ ବି ଆମକୁ ଦରକାର୍। ଫ୍ରେଣ୍ଡମାନେ, ମୋର୍ ଆଇଡିଆଟା ଭଲ୍ ଲାଗଲେ ଆପଣମାନେ ଲାଇକ୍‌ଟେ କରିଦେବେ ଆଉ ମୋର୍ ଚ୍ୟାନେଲ୍‌ରେ ନୂଆ କରି ଅଛନ୍ ହେଲେ ସବସ୍କ୍ରାଇବ୍‌ଟେ କରିଦେବେ। ତ ଦେଖୁନ୍, ଫ୍ଲାୱାର୍‌କେ ଆମେ ଟିକେ ଏନ୍ତା ଫେଲେଇ ଦେମା। ଦେଖୁନ୍, ଘରେ ବେକାର ପଡ଼ି ରହିଥିଲା ଘମଲା ଗୁଟେ, ତ ସେ ପୁରନା ଘମଲା ଗୁଟେ ନେଇଯାଇଛେଁ। ଘମଲା ଲାଗିର୍ ଆମେ ଦେଖୁନ୍ ଗୁଟେ ଜାଗାଥି ମେଟାଲ୍ ଦେଇଦେମା ଆଉ ତାର୍ ପରେ ଆମେ ଚୁନ୍ ଦେମା। ତ ମେଟାଲ୍ ଆଉ ଚୁନ୍ ଦେଇକରି ଆମେ ଏଟାକେ ଭଲ୍ କରି ମିକ୍ସ କରିଦେମା। ତ ମେଟାଲ୍ ଆଉ ଚୁନ୍‌ଟା ଯେତ୍‌କି ଦରକାର୍, ଆମେ ହେନ୍ତା ପରିମାଣରେ ଏଟା ମିକ୍ସ କରିଦେମା। ତ ଆପଣମାନେ ସିମେଣ୍ଟ ଆଉ ବାଏଲ୍‌ରେ ବି ଏନ୍ତା ବନେଇ ପାରବେ। ତ ମୋର୍ ପାଖେ ସିମେଣ୍ଟ ଆଉ ବାଏଲ୍ ନି ଥାଇ, ତ ଚୁନ୍ ଆଉ ମେଟାଲ୍ ଥିଲା, ତ ସେଟାକେ ନେଇଯାଇଛେଁ। ତ ଯେନ୍ ଆମେ ଫ୍ଲାୱାର୍ ବନେଇଥିଲା, ସେଟାକେ ଦେଖୁନ୍ ଏନ୍ତା ମଝିରେ ରଖିଦେମା ଆଉ ତାର୍ ପରେ ଆମେ ଯେନ୍ ଚୁନ୍ ଆଉ ମେଟାଲ୍ ମିକ୍ସ କରିଛୁଁ, ସେଟାକେ ଦେଇଦେମା। ତ ଏନ୍ତା ଦେଇଦେଲେ କାଣା ହେବା କି ଆମର୍ ଫ୍ଲାୱାର୍‌ଟା ଏନ୍ତା ଭଲ୍‌ସେ ରହେବା ଆଉ ବହୁତ ହି ଷ୍ଟ୍ରଙ୍ଗ ହିସାବେ ରହିଯିବା, ଇଆଡ଼େ ସିଆଡ଼େ ନି ହୁଏ। ତ ଦେଖୁନ୍, ଏନ୍ତା ଭଲ୍ କରି ଏଟାକେ ଆମେ ଟିକେ ଏନ୍ତା ଜାକି ଜାକି କରି ଦେଇଦେମା। ଆଉ ତାର୍ ପରେ ଦେଖୁନ୍, ଉପରେକା ଚୁନ୍‌କେ ଦେଇଦେଲି, ଏନ୍ତା ଶୁଖା ଚୁନ୍, ଆଉ ତାର୍ ପରେ ପାଏନ୍ ଟିକେ ଦେଇକରି ଏଟାକେ ମିକ୍ସ କରିଦେବି। ତ ଏଟା ବି ବହୁତ ବଢ଼ିଆ ଷ୍ଟ୍ରଙ୍ଗ ହେଇଯାଏସି। ତ ଏନ୍ତା କରି ପାଏନ୍ ଟିକେ ଦେଇକରି ଆମେ ଏଟା ଏନ୍ତା ମିକ୍ସ କରିଦେମା ଆଉ ଏଟା ଶୁଖବାର୍ ଲାଗି ଛାଡ଼ିଦେମା। ତ ଏଟା ଶୁଖିଗଲା ପରେ ବହୁତ ହି ବଢ଼ିଆ ହେଇଯିବା। ତ ଦେଖୁନ୍, ଏଟା ଶୁଖିଗଲା। ଘରେ ଆମେ ଦେଖୁନ୍ କେତେ ସୁନ୍ଦର ଫ୍ଲାୱାର୍ ବନେଇକରି ରେଡି କରିଦେଲା, ଯେନ୍ଟା କି ଫ୍ରିରେ କମ୍ ଖର୍ଚ୍ଚାରେ ବନିଗଲା। ମାର୍କେଟରେ ବି ଆମେ ଏନ୍ତା ଫ୍ଲାୱାର୍ ପାଇ ନି ପାରୁ। ଘରେ ଏକା ଦେଖୁନ୍ କେତେ ବଢ଼ିଆ ଆମେ ଫ୍ରି ଟାଇମ୍‌ରେ ଆମେ ଏନ୍ତା ବନାମା ହେଲେ ଆମର୍ ଘରକେ ସଜେଇ ପାରମା। ତ ଦେଖୁନ୍, ସୋଫାର କଭରଟା ହ୍ୱାଇଟ୍ କଲର୍ ଅଛେ, ତ ଫ୍ଲାୱାରଟା ବି ହ୍ୱାଇଟ୍ କଲର୍, ତ ତାର୍ ସାଙ୍ଗେ ବହୁତ ବଢ଼ିଆ ହିସାବେ ମ୍ୟାଚିଂ ହେଇଗଲା। I Hope ଏ ଆଇଡିଆ ଆପଣମାନଙ୍କୁ ଭଲ୍ ଲାଗିଥିବା, କାମରେ ଆସିଥିବା।